ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁଁ। ଆଜକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଗୁଟେ ଛତିର ରେସିପି, ବଟନ୍ ଛତି। ପ୍ରାୟ ମାର୍କେଟରେ ମିଲି ଯାଏସି ବଟନ୍ ଛତି। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇଟା ମୁଇଁ ନେଇଯାଇଛେଁ ଛତି 200 ଗ୍ରାମର ଦୁଇ ପ୍ୟାକେଟ୍ ନେଇଛେଁ। ସେଥିରେ ଆପଣମାନେ ଟିକେ ହଲ୍ଦି ମିଶେଇ ଦେବେ, ଯେନ୍ତା କି ସେଥିରେ ପୋକ୍ ପୁକା ଥିବା ବଲେ ବାହାରି ଆସ୍ବା। ଆଉ ଭଲ୍ କରି ଟିକେ ଧୁଇଦେବେ, ଦୁଇ ତିନ୍ ଥର୍ ଧୁଇଦେବେ। ଆଉ ଦେଖୁନ୍, ଇଟା ଗୁଟେ କରେଇକେ ମୁଇଁ ଗରମ୍ କରିଦେଇଛେଁ। ଆଉ ଗରମ୍ ହେଇଗଲେ କି କାଣା କରିବେ, ସେଥିରେ ତେଲ୍ ଟିକେ ଦେଇଦେବେ। ଆପଣମାନଙ୍କୁ ଆଜକା ମୁଇଁ ନୂଆ ଷ୍ଟାଇଲ୍ରେ କେନ୍ତା କରି ରାନ୍ଧବେ ଯେ ସେୟାର କରମି। ଭିଡ଼ିଓକେ ଏଣ୍ଡ ତକ୍ କଣ୍ଟିନ୍ୟୁ କରବେ। ତେଲ୍ ଗରମ୍ ହେଇଗଲେ କି କାଣା କରବେ, ସେ ଛତିକେ ଭଲ୍ କରି ଧୁଇ ଦେଇଥିବେ ଆଉ ପାଣି ଅଂଶକେ ଅଲଗେଇ ଦେଇଥିବେ। ଆଉ ଛତିକେ ଇହାଦେ ଆମେ ଛାନି ଦେମା, ଛାନଲେ ବହୁତ ବଢ଼ିଆ ଲାଗ୍ସି। ଇଟାକେ ଟିକେ ଭାଜି କରି ରାନ୍ଧଲେ ବି ହେସି, ବାକି ଛାନିକି ରାନ୍ଧଲେ ବହୁତ ଟେଷ୍ଟ ଲାଗ୍ବା। ବେଶୀ ଛାନି ହେଇ ନି ଦେବେ, ଦେଖୁନ୍, ଟିକେ ଟିକେ ଲାଲ୍ ହେଇଗଲେ କି ହେଇଯିବା। ଆଉ ଇଟାକେ ଆମେ ଇହାଦେ ଗୁଟେ ଜାଗାରେ ରଖିଦେମା। ଦେଖୁନ୍, ଇଟା ଗୁଟେ ଜାଗାରେ ମୁଇଁ ରଖିଦଉଛେଁ ଇଟାକେ। ବେଶୀ ଲାଲ୍ ହେଇ ନି ଦେବେ, ଦେଖୁନ୍, ଇ ଟାଇପ୍ରେ ଛାନବେ। ଆଉ ସେଥିରେ କାଣା କରବେ, ଦେଖୁନ୍, ଇଟା ପିଆଜ୍ ମୁଇଁ କାଟି ଦେଇଛେଁ ତିନ୍ ଚାରିଟା, ଆଉ ପିଆଜ୍କେ ସେଥିରେ ଟିକେ ଭାଜି ଦେବେ। ପିଆଜ୍କେ ବି ବେଶୀ ଭାଜି ହେଇ ନି ଦେବେ, ଟିକେ ଟିକେ ଲାଲ୍ ହେଇଗଲେ କି ସେଟାକେ ବି ଗୁଟେ ଜାଗାରେ ରଖିଦେବେ। ଟିକେ ଟିକେ ଲାଲ୍ ହେଇଦେବେ ନ, ଦେଖୁନ୍, ଆଉ ଗୁଟେ ଜାଗାରେ ରଖିଦେବେ। ଆଉ ଇଟା ଦେଖୁନ୍, ମସଲା ଦୁଇଟା ପତାଲି ଆଉ ଟିକେ ବାଇର୍ ଅଦା ନେଇଛେଁ, ଲେସୁନ୍, କଲର୍ ଗୁଣ୍ଡ, ହଲ୍ଦି, ଗରମ ମସଲା ନେଇଛେଁ, ଆଉ ଜିରା ପାଉଡର ଆଉ ଲଙ୍କା ଦୁଇଟା ନେଇଛେଁ ଆଉ ମିର୍ଚା ଗୁଣ୍ଡ ନେଇଛେଁ। ସେଟାକେ ଗ୍ରାଇଣ୍ଡିଙ୍ଗ କରିଦେବେ ସବୁକେ। ଆଉ ସେହି କରେଇରେ କାଣା କରବେ, ଆଉ ଟିକେ ଗରମ କରିଦେବେ ତେଲ୍କେ। ଆଉ ସେ ମସଲାକେ ଇହାଦେ ଆମେ ଦେଇଦେମା। ଦେଖୁନ୍, କେତେ ବଢ଼ିଆ ହେଇଛେ। ପେନ୍ ଟିକେ ସେଥିରେ ଦେଇଦେବେ, ଯେନ୍ତା କି ଭଲ୍ କରି ମସଲାଟା ସିଝିଯିବା। ଦେଖୁନ୍, କେତେ ବଢ଼ିଆ ହେଇଗଲା, ପେନ୍ ଅଂଶଟା କମିଗଲାନ। ଆଉ ଭଲ୍ କରି ଟିକେ ଭାଜିଦେବେ, ବହୁତ ଟେଷ୍ଟ ଲାଗ୍ବା। ଆପଣମାନେ ଇ ହିସାବରେ ରାନ୍ଧବେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଯେନ୍ମାନେ ବି ମୋର୍ ଭିଡ଼ିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ମସଲା ରେଡ଼ି ହେଇଗଲାନ, ଇହାଦେ ଆମେ ଛତି ଆଉ ପିଆଜ୍କେ ସେଥିରେ ଦେଇଦେମା ଆଉ ଭଲ୍ କରି ଟିକେ ଘାଣ୍ଟି ଦେବେ। ଦେଖୁନ୍, କେତେ ବଢ଼ିଆ ହେଇଛେ, ପୁରା ଟେଷ୍ଟି ଲାଗ୍ବା। ସିଓର ବନେଇ କରି ଖାଇବେ। ଆପଣମାନେ ରୁଟିରେ ବି ଖାଇ ପାରବେ। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେବେ। ଭଲ୍ କରି ଟିକେ ସେଟାକେ ମିଶେଇ ଦେବେ। ନୁନ୍ ଅଂଶ ହେଲେ ଗୁଟେ ଠାନେ ରହିଗଲେ ଭଲ୍ ନି ଲାଗେ, ନୁନିଆ ଲାଗ୍ବା। ଦେଖୁନ୍, କେତେ ବଢ଼ିଆ ହେଇଛେ। ରେଷ୍ଟୁରାଣ୍ଟ ଢାବା ଫେଲ୍ ଏ, ଆପଣମାନେ ଘରେ ଏନ୍ତା ବନେଇ କରି ଖାଇ ପାରବେ, ହୋଟେଲକେ ବି ଯିବାର୍କେ ନି ପଡ଼େ। ଦେଖୁନ୍, କେତେ ବଢ଼ିଆ ହେଇଛେ, ବହୁତ ଟେଷ୍ଟ ବି ଲାଗ୍ବା। ଭଲ୍ କରି ଟିକେ ଭାଜି ଦେବେ। ଆଉ ସେଥିରେ କାଣା କରବେ, ପାଣି ଟିକେ ମିଶେଇ ଦେବେ, ବେଶୀ ପାଣି ନି ଦେବେ, ବେଶୀ ପାଣି ଦେଲେ ଭଲ୍ ନି ଲାଗେ। ଦେଖୁନ୍, ପାଣି ଦେଇ ଦଉଛେ ଟିକେ, ଆଉ 2-3 ମିନିଟ୍ ହେଇଦେବେ ସେଟାକେ। ଆଉ ପାଣି ଅଂଶ କମିଗଲେ କି ହେଇଯିବାନ, ରେଡ଼ି ହେଇଗଲା। ଦେଖୁନ୍, ବହୁତ ହି ଟେଷ୍ଟ। ଆପଣମାନେ ଏଇଟା ରୁଟିରେ ବି ଖାଇ ପାରବେ। ଇ ହିସାବେ ଟିକେ ଟ୍ରାଏ କରୁନ୍, ବହୁତ ଟେଷ୍ଟ ଲାଗ୍ବା। ଭିଡ଼ିଓଟି ପସନ୍ଦ ଲାଗଲେ ଲାଇକ୍ କରବାର୍ ଲାଗି ନି ଭୁଲବେ। ରହୁଛେଁ, ଜୟ ଜଗନ୍ନାଥ।